ଗୌତମ ବି ସ୍କୁଲ ନାଇଁ ଗଲା ଆଜି ନା, ଶୁଇ ପଡ଼ିଥିଲୁ ଆମେ। ଆର୍ ତାର୍ ନା ଜଲ୍ଦି କ୍ଲାସ୍ ହେଇଯାଉଛେ କି ନି, 6:30 ବଜେ, ହେଲେ ଉଠି ନାଇଁ ପାରଲି ମୁଇଁ। ଆଉ ଆଜି ଗୁରୁବାର ଜାନିଛନ୍, ଘରେ ସାଧା ବନବା। ତ ଏଇ ବର୍ଷର ପହେଲା ଆମ୍ ଇଟା ଦେଖୁନ୍, ଆମ୍ ବି ପହେଲା, ଆଉ ଆମର୍ ଗଛେ ବି ପହେଲା ହେଇଛେ। ଇଟା ଆମର୍ ଗାଁର ଏ। ମୋର୍ ମା ଆମ୍ ଖାଇ ସାରିଲା ପରେ ତାପରେ ବାହାର କରିଥିଲି ଖାନା। ଆଉ ଆମ୍ ଖାଇକି ତ ପେଟ୍ ପୁରା ଭରିଗଲା, ଖାଇବାର ହିଁ ଇଚ୍ଛା ନାଇନ। ଏ ଦୁଷ୍ଟ କେନ୍ତା ହଉଛେ ଦେଖୁନ୍, କୁଲର୍ ହାୱା ଖାଇବାର୍ ଲାଗି ପୁରା ଆଗକେ ଯାଇକି ବସୁଛେ। ଆଉ ଦେଖୁନ୍ ଖାନାରେ କାଣା ଥିଲା ଯେ। ସକାଲେ ତ ଦେଖେଇଥିଲି ଭିଡିଓରେ କାଣା କାଣା ଅନା ହେଇଥିଲା ଯେ ବଜାରନୁ। ତ ସେଟା ହିଁ ସବୁ ରନ୍ଧା ହେଇଛେ। ଏଇଟା ଆମ୍ ଚଟନି, ଏଇଟା ମାଖନ ଫୁଲ୍, ଏଇଟା ବହଲ ଫୁଲ୍ ଥିଲା, ଏଇଟା କଟହଲ, ଆଉ ଏଇଟା ଥିଲା ଗୋଟା ମୁଗ୍ ଝୁନଗାର ଦାଲ। ଆଜି ଗୁରୁବାର ତ ଆମେ ସାଧା ବନାସୁଁ, ତ ସେଥିଲାଗି ମୁଁ ସବୁ ସାଧା ହିଁ ବନେଇଛେଁ।